ହାଏ, ଜୁହାର, ଜୟ ମା ସମଲେଇ। Good morning. ଆପଣମାନେ କେନ୍ତା ଅଛନ୍? ଆମେ ତ ଭଲରେ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲରେ ଥିବେ। ଆଉ ଇହାଦେ ସବୁ ଖାନା ପିନା କରିସାରିଲେନ, ଟିଫିନ୍। ଆଉ ମୁଇଁ ଟିକେ ରନ୍ଧା ବଢ଼ା କରୁଛେଁ। ନିନି ଆମର ଇହାଦେ ବାହାର ଆଡ଼କେ ଟିକେ ଯାଇଛେ ବୁଲି ବେଲକେ, ଏକଲା ଘରେ ଅଛେ ଯେ କିନି ନି ହେବାର୍। ଛୁଆ ଧରି କରି କେତେ କରବ? ଛୁଆ ଧରି ଧରି ଏକଲା ନି ହେବାର୍ ବେଲେ ଏଟା କଂସା ମାଜିଲା ବେଲେ ଦେଖୁନ୍, ଭାତରେ କିନି ପାଏନ୍ ବି ପୁରା କମି ଯାଇଛେ। ଭାତରେ ପାଏନ୍ ଟିକେ ଦେଇଦେସି ଇହାଦେ। ଆଉ ଆଜକେ କାଣା କାଣା ରାନ୍ଧୁଛେଁ ଯେ ବି ବତାମି, ଦେଖାମି। ଦେଖୁନ୍, ଭାତ ବସେଇଛେଁ ଏଇଟା। ଦିନେ ଥରକେ ଖାଲି ଭାତ ରାନ୍ଧସୁଁ, ଆଉ ତ ସନ୍ଧ୍ୟା ବେଲକେ ଭାତ ନି ରାନ୍ଧୁ। କିଏ ନି ଖାନ୍, କିଏ ଖାଏସନ୍, କିଏ ନି ଖାନ୍। ଆଉ କାଣା କାଣା ରାନ୍ଧମି, ଆଉ ଇହାଦେ ତ କେତେ ବଡ଼୍ ମାଛ୍ କେତେଟେ ପୁରା ଆନିଛନ୍। ଚାଲୁନ୍ ଦେଖେଇଦେମି। କେତେଟେ ବଡ଼୍ ମାଛ୍ ପୁରା ଆନିଛନ୍। ଦେଖୁନ୍, ଖରା ଟିକେ ଅଛେ ଏଠାନେ, ଭଲ୍ ଲାଗୁଛେ ପୁରା ଖରାରେ ବସଲେ। ଇନ ଟିକେ ଖରାରେ ବସିଥିସି ମୁଇଁ, ଭଲ୍ ଲାଗୁଛେ। ଇହାଦେ କେହି ନିନ ଯେ ଟିକେ ଭଲ୍ ଲାଗ୍ବା। ରଡ଼ା ରୁଡ଼ି ନି ହେବାର୍, କିଛି ନି, ଖାଲି ନାହେଲେ ରଡ଼ୁଥିମି ଇନ ମୁଇଁ। ଛୁଆମାନେ ଉତ୍ପାତ ହଉଛନ୍ କେତନିଟେ ପୁରା। ଶୀତ୍ ତ କେତେଟେ କରୁଛେ, ଶୀତ୍ ନି କରୁଥେ ନି କରୁଥେ, ସାଙ୍ଗେ ସାଙ୍ଗେ ପୁରା କେତେ ଶୀତ୍ କଲା। ଦେଖୁନ୍, ଆଜି କାଣା କାଣା ଫେର୍ ରାନ୍ଧୁଛେଁ ଯେ ଦେଖାମି ଆଗକେ। ଇଟା ମାଛ କେତେ ଆନିଛନ୍ ଯେ ଦେଖେଇ ଦଉଛେଁ। ଇଟା ଏଠାନେ ଢାପି କରି ଥୁଇ ଦେଇଛେଁ, ଘର୍ ଭିତରକେ ତ ନିଏନି ମୁଇଁ, ବାହାରେ ଥିସି ମାଛ ମାଂସ ସବୁ ଯାହା ରାନ୍ଧମୁ। ଏଦେ ଦେଖୁନ୍, ଇଟା କାଟି କୁଟା ତାପନେ ଦେଇଛନ୍, କାଟି କୁଟା ଧୁଇ ଧୁଆ ଦେଇକରି ପୁରା ଥୁଇ ଦେଇଛନ୍। ମୁଇଁ କାଟି ନି ପାରେ, ମତେ ଡର୍ ଲାଗ୍ସି। ଆଉ ଆମର୍ ନିନି ବି ଇହାଦେ ଆସ୍ଲା, ଇଟା ବୁଲି ଯାଇଥିଲା ହିଆଡ଼କେ। ଆଉ ଇଟା ଇ ଚୁଲ୍ହିରେ ରାନ୍ଧମି ଏକା ମୁଇଁ, ଭିତରେ ରାନ୍ଧୁନି। ନାହେଲେ ଛୋଟ୍ ଗ୍ୟାସ୍ଟେ ବି ଆନିଛନ୍, ସେଥିରେ ବି ପଛେ ରାନ୍ଧସୁଁ, ହେଲେ ଘର୍ ଭିତରକେ ନି ନଉ। ହେଟା ତୋର୍ ଚଉକି ମଇଲା ହେଇଛେ, ଧୁଇ ଦେଲେ ବସବୁ। ଦେଖୁନ୍, ପୁରା ରାନ୍ଧି ରୁନ୍ଧା ଦେମି। ମାଛ ତ ବହୁତ୍ ହେବା, 2 କେଜି କେ ହେଲେ ବି ଲାଗୁଛେ, 2 କେଜି ପୁରା ହେଇଯିବା। ଆମେ ଫେର୍ ଘରେ କମ୍ ଲୋକ୍ ଏ। କେତେ ମାଛ ଆନିଛନ୍। ହେଟା ଉମ୍ ଦା ଯେନ୍ ଦେଇଥିଲେ ତୋର୍ ସ୍ୟାଣ୍ଡେଲ୍ ଥୁଇଦେବୁ ଯା। ହେଟା ତାର୍ ଦାଦା ଇ ସ୍ୟାଣ୍ଡେଲ୍ ଏଟା ଘିନି ଦେଇଥିଲେ ଯେ ବଡ଼୍ ହଉଛେ ଟିକେ। ହେଥିର୍ ଲାଗି ନି ମାଡ଼ବାର୍ ତେ। ଭଲ୍ ଦିଶୁଛେ କି ନି? ଦେଖୁନ୍, ପୁରା ବଢ଼ିଆ ଦିଶୁଛେ, କଲର୍ ତ ପୁରା କ୍ୱାଲିଟି ଅଛେ। ବଢ଼ିଆ ଲାଗ୍ସି ମତେ ଏନ୍ତା କଲର୍, ପିଙ୍କ କଲର୍ ଏଟା ମାନେ ଭଲ୍ ଦିଶୁଛେ ପୁରା। ଟିକେ ବଡ଼୍ ହଉଛେ ବେଲେ ହେଥିର୍ ଲାଗି ଟିକେ ଥୁଇ ଦେଇଛେଁ, ଟିକେ ବଡ଼୍ ହେଲେ ପିନ୍ଧବା ବୋଲି। ଆଉ ଆମର୍ ନିନି ଏଭେ ତ କେତେ ଉତ୍ପାତ ହଉଛେ, ଇହାଦେ ପୁରା ଗୁଟେ କୋଲଗେଟ୍ ପୁରା ଖଟା ଚିପି ଦେଇକରି, ରେତି ରୁତା ଦେଇକରି ତାର୍ ଦିହେଁ ଦୁହାନୁ ଲଗେଇ ଦେଇଥିଲା। ଦେଖୁନ୍, ଏଠାନେ ଇହାଦେ ରନ୍ଧା ରୁନ୍ଧି କର୍ମା। ଏଟା ଦେଖୁନ୍, ଇହାଦେ ମାଛ ଛାନୁଛେଁ ମୁଇଁ। ଛାନି ସାରିଲିନ, ଆଉ ଟିକେ ନ ଖାଲି ଏଇଟା ଅଛେ, ତେହେରୁ ଛନା ସରିଯିବା। ଏଇଟା ଦେଖୁନ୍, ଛୁଆ ଆମର ଖେଲୁଥିଲା, କେନ୍ତା ପକେଇଛେ ସବୁ, ପାଏନ୍ ପୁନା ସବୁ ପକେଇଛେ, ଆଉ ଏଇଟା ଖେଲୁଥିଲା। ଗାଧେଇ ଯିମି, କପଡ଼ା ଦିଅ, କପଡ଼ା ଦିଅ ବୋଲିକରି ମତେ ଏଇଟା କେନ୍ତା କରୁଛେ ଆମର ଭୂତ। ଦେଖ, ଭୂତ କେ ଆମର। ଇଆଡ଼କେ ଆ, ଇଆଡ଼କେ ଆ। ମାଛ ଛନା ବି ସରି ଆଏଲାନ, ତାପରେ ରାନ୍ଧିଦେମି। କଢ଼େଇକେ ବାକି କହେସନ୍, ଆମେ ତ ସବୁ ଚୁଲ୍ହି ରାନ୍ଧିଲାଟା ଅଲଗା ରଖ୍ସୁଁ। ଦେଖୁନ୍, କଢ଼େଇରେ କିଏ ତାର୍ ମାନେ ଖରାପ୍ କମେଣ୍ଟ କରବେ ନାଇଁ, ତୁମର୍ କଢ଼େଇ ମଇଲା ହେଇଛେ ବୋଲି। ଆମର୍ କଢ଼େଇ ତ ଏନ୍ତା ହିଁ ହେବା, ଚୁଲ୍ହିରେ ଏଟା ରାନ୍ଧସୁଁ ଏକ୍ଲା, ଆଉ ଫେର୍ ଗ୍ୟାସ୍ ମାନକୁ ରାନ୍ଧଲାଟା ଅଲଗା ଅଛେ। ହଁ, ଏଥିରେ ମାଛ ହିଁ ଏକା ରାନ୍ଧସୁଁ, ଆଉ କିଛି ନି ରାନ୍ଧୁ ଚୁଲ୍ହିରେ। ଆଉ ଏଠାନେ ଆମେ ଚୁଲ୍ହିରେ କାଁ କରି ରାନ୍ଧସୁଁ କି ଆମର୍ ଘର୍ ଭିତରକେ ନେନୁ, ଆମର୍ ସେ ମା ଅଛନ୍ ବେଲେ ଆଇଁଷ ଭିତରେ ସବୁ ଘରେ ଏକର୍ କଲେ କିନି ନାଇଁ ଖା। କାଣା ଦେମି? ହେ ଦେ କପଡ଼ା ବେଟି ଆନବୁ ଯା, ହେ ଦେ ଖଟ ତଲେ ପଡ଼ିଛେ। ଯା ବେଟି ଆନବୁ ଯା। କପଡ଼ା ଦିଅ ଗାଧି ଯିମି, କପଡ଼ା ଦିଅ ଗାଧି ଯିମି, କପଡ଼ା ଦିଅ ଗାଧି ଯିମି। ମାଛ ଖାଇସାରିଲାନ, ଦେଖ ଆମର୍ ନିନି ସବୁ ମାଛ, ଆମର୍ ନିନି ଆଉ ବାବୁ ଏଟା ଖାଇସାରିଲେନ। ଇହାଦେ କେତେ ଉତ୍ପାତ ହଉଛେ ଆମର୍ ନିନି, ପୁରା କହେଲେ ନି ହୁଏ। ଉତ୍ପାତର ଗୁରୁ ଏ। ସବୁ ଫେର୍ ଏଟା ଫିକୁଛେ ଦେଖୁନ୍। ଏକ୍ଲା ଜଣେ କେତେ ହେଲେ ସକଲିମି ମୁଇଁ ପୁରା, ମୋର୍ ଗୁଡ଼୍ ହାତ୍ କେତେ ହେଥିର୍ ଲାଗି ଚିଉଛେ, ପୁରା ଜର୍ ହେଇଯାଉଛେ ଘାଏ ଘାଏ ରାତି ରାତି। ଅଣ୍ଟା ଚିଉଛେ ପୁରା।